ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆପଣମାନକେ ମୋର୍ ଗୀତ୍ରେ ସମ୍ବଲପୁର ବ୍ଲଗ୍କେ ଆଉ ଥରେ ହାର୍ଦ୍ଦିକ ହାର୍ଦ୍ଦିକ ସ୍ୱାଗତ। ଆପଣମାନେ ସମସ୍ତେ ବହୁତ ଭଲରେ ଥିବେ, ମୋର୍ ଆଶା ତଥା ବିଶ୍ୱାସ। ସବୁବେଲେ ଭଗବାନଙ୍କ ଦୟାରୁ ସମସ୍ତେ ଭଲରେ ଥାଅ। ଆଉ ଏବେ ତ ସମୟ ହେଲାନ 7:28। କିଛି ସମୟ ପରେ ଦୁକାନ ବନ୍ଦ କରିକିରି ଘରକେ ଯିମି। ଆଉ ମୁଇଁ ତ ଡେଲି ଭିଡ଼ିଓ ବନେଇ ନି ପାରବାର୍, କାରଣ ବହୁତ କାମ। ତ କେତେଟା ମୋର୍ ଭିଡ଼ିଓ ମାନକେ କେତେଟା ବହୁତ ଭୁଲ ଭଟକା ରହୁଛେ, ଯେନ୍ଟାକି ଥମ୍ବନେଲ୍ ଦେବାର୍ଟା, ତାପରେ ଏଡ଼ିଟିଂ କରବାର୍ଟା, ଏନ୍ତା ବହୁତ କିଛି ଭୁଲ ରହୁଛେ। କାହିଁକି ଇ ୟୁଟ୍ୟୁବ୍ ଚ୍ୟାନେଲ୍କେ ମୁଇଁ ୟୁଟ୍ୟୁବ୍ ଦେଖି ଦେଖି ଏକା ଦିନେ ବନାମି ହିଁ ବନାମି ବୋଲିକିରି ଭାବିଥିଲି। ଆଉ କିଛି ଦିନ ତଲେ ନିଜେ ଆଇଡ଼ିଆ ଲଗେଇକିରି ସବୁ ସେଟିଂ କରିକିରି ବନାବାରେ ସକ୍ସେସ୍ ହେଲି। କେବେ ଭାବିନି ଯେ ମୁଇଁ ୟୁଟ୍ୟୁବ୍ ଚ୍ୟାନେଲ୍ ଖୁବ୍ ବନେଇକରି ଏଇଟା କରିପାରମି ବୋଲିକିରି, କି ଏଥିରେ ଭିଡ଼ିଓ ମାନେ ଛାଡ଼ମି ବୋଲିକି କେବେ ଭାବି ନାଇଥାଇ, କିନ୍ତୁ କଲି। ତ ଆପଣମାନେ ବହୁତ ମାତ୍ରାରେ ଦେଖିବେ, ଲାଇକ୍ କରବେ, ସେୟାର କରବେ, କମେଣ୍ଟ ବି କରବେ ଆଉ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ଆଜି ମୁଇଁ ଆପଣମାନକେ ଆମର୍ ପାଟନାଗଡ଼ର ଭ୍ୟୁ ଦେଖାମି। ଆପଣମାନେ ଦେଖିବେ, ଭଲ୍ ଲାଗଲେ। ତ ପାଟନାଗଡ଼ର ପ୍ରତ୍ୟେକ ମନ୍ଦିର ଯେନ୍ ଯେନ୍ଟା ଅଛି, ଆପଣମାନକେ ଟିଖି ନିଖିକିରି ଦେଖାମି। ଆଉ ଆମ ପାଟନାଗଡ଼ର ଇତିହାସ ଆର୍ ପାଟନାଗଡ଼ର ରହସ୍ୟ କାଣା, ଇଟା ବି ଆପଣମାନକେ ମୁଇଁ ଦେଖାମି। ଆପଣମାନେ ଦେଖିବେ ଆଉ ବହୁତ ସାରା ଭଲ ପାଇବା ଦେବେ। ଆପଣମାନଙ୍କର ଭଲ ପାଇବା ହିଁ ଗୋଟେ ୟୁଟ୍ୟୁବର୍କେ ଆଗକେ ବଢ଼େଇ ପାରସି, ନାଇଁ ହେଲେ ତ କେବେ ଆଗକେ ହିଁ ଗୋଟେ ୟୁଟ୍ୟୁବର୍ ବଢ଼ି ନାଇଁ ପାରେ। ଆଉ ଏଇଟା ମୁଇଁ ମୋର୍ ଖୁସିର୍ ଲାଗି ବନଉଛେ। ଆଉ ଆପଣମାନେ ଟିକେ ସହଯୋଗ କରବେ, ଦେଖିବେ। ଆଉ ମୋ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ ଆଉ ସବସ୍କ୍ରାଇବ୍ କରବେ। ଆସୁନ୍, ଆଉ ଟିକେ ଉପରୁ ଆମେ ଦେଖମା ପୁରା ପାଟନାଗଡ଼ ପୁରା ଭ୍ୟୁ କେନ୍ତା ଲାଗୁଛେ, ତାର୍ ନଜାରା, ସହର ନଜାରା। ତ ପୁରା ସବୁ ଏରିଆକେ କଭର୍ କରି ପାରବା ଇ ଉପରୁ। ଆସୁନ୍ ଦେଖମା। ଦେଖୁନ୍। ଫିଲ୍ଡର କିଛି ଅଂଶ ସିଆଡ଼ୁ ଦିଶୁଥିଲା, ଆଉ ବର୍ତ୍ତମାନ ଇଆଡ଼ୁ ଦିଶୁଛେ। ଏଟା ଆମର୍ ଛାତ୍ ଉପରେ ଯେନେ ରହୁଛୁଁ, ମଲ୍ଲୀ ଫୁଲ୍ ଫୁଟିଛେ। ଦେଖୁନ୍, ଏଟା ହଉଛେ ଆମର୍ ପାଟନାଗଡ଼ର ଭ୍ୟୁ। ବହୁତ ସୁନ୍ଦର ନଜାରା। ଆଉ ଯେତେ ଦୂର୍ ଇନୁ ଦିଶୁଛେ, ମୁଇଁ ପୁରା ଭ୍ୟୁଟା ଆପଣମାନକେ ଦେଖଉଛେ। ବହୁତ ମସ୍ତ ଲାଗୁଛେ ସନ୍ଧ୍ୟା ଟାଇମ୍ରେ। ଜବରଦସ୍ତ। ଦେଖୁନ୍, ଆପଣମାନେ ଦେଖିଲେ ଆମର୍ ପାଟନାଗଡ଼ର ନଜାରା। ଆମେ ଯେନ୍ଠାରେ ରହୁଛୁଁ, ତାର୍ ଉପରୁ ମୁଇଁ ଇ ଭିଡ଼ିଓଟା ସୁଟ୍ କରିଥିଲି ଆର୍ ଆପଣମାନକେ ଦେଖାଲି। ପାଟନାଗଡ଼ ଆମର୍ ବଲାଙ୍ଗୀର ଡିଷ୍ଟ୍ରିକ୍ଟର ସବ୍ ଡିଷ୍ଟ୍ରିକ୍ଟ ଏ। ତ ଆପଣମାନକେ ମୋର୍ ଭିଡ଼ିଓଟା ଭଲ୍ ଲାଗଲା ବୋଇଲେ ଲାଇକ୍ଟେ କରବେ, କମେଣ୍ଟଟେ କରବେ, ସେୟାରଟେ କରବେ ଆଉ ଢେର୍ ସାରା ଭଲ୍ ପାଇବାର ଦେବେ। ଆଉ ଫ୍ରେଣ୍ଡସ୍, ସବସ୍କ୍ରାଇବ୍ କରବାର୍ ଲାଗି କେବେ ନି ଭୁଲବେ। ନମସ୍କାର।